Hello everyone, welcome to my new vlog. ଆଜିର୍ ଭିଡିଓ ପୁରା ବହୁତ ଭଲ୍ ଲାଗବା। ଉଠଲା ସକାଲୁ ପଲେଇ ଆସିଛୁ ଆମେ କପା ନଙ୍ଗଲ ଫାନ୍ଦବା ଲାଗି। ଇଆଡ଼କେ କପା ପୁରା ଖିଚବାର ଅଛି ଆଜି। ଆଉ ଆମର୍ ବପା ଆନିକରି ଆସିଛନ୍ ସେ ରୋଡେ ରୋଡ। ଆଗକେ ଟିକେ ବହୁତ ଦୂରେ ଅଛନ୍ ତାରେ ବି। ଆଉ ଲାଷ୍ଟ ପତେ ଭିଡିଓ କଣ୍ଟିନ୍ୟୁ ରହେବା, ଆଜିର୍ ଭିଡିଓ ପୁରା ବହୁତ ଭଲ୍ ଲାଗବା। କେନ୍ତା କରି ନଙ୍ଗଲ ଫାନ୍ଦା ହେସି, କେନ୍ତା କରି କପା ବୁନି ସବୁ ବୁରା ଚଗା ହେସି, ଲାଷ୍ଟ ପତେ ଭିଡିଓ କଣ୍ଟିନ୍ୟୁ ରହେବା। ଚାଲ ଦେଖାମି ବ୍ୟାକ୍ କ୍ୟାମେରାରେ। ଆମର୍ ହଲ୍ ନଙ୍ଗଲ ତ ଆସିକରି ସବୁ ରେଡି ହେଇଛେ, ଦେଖ ପୁରା କପା ଆଟା ଆଡ଼େ ଯାଉଛେ। ଆଉ ଲାଷ୍ଟ ପତେ ଭିଡିଓ ଦେଖବା, ଆଜି ପୁରା ବହୁତ ଭଲ୍ ଲାଗବା। କପା ନଙ୍ଗଲ ଫାନ୍ଦମା ଆର୍ କପା ଯେନ୍ଟା ଆମେ ବୁରା ଚଗାସି। ଚାଲ ଆଗକେ ଦେଖାମି ତମକେ। ଆମର ଯେନ୍ ଧାନ୍ ମାନେ ବୁନା ହେଇଥିଲା, ସେ ଧାନ୍ ମାନେ ସବୁ ଆଁସରି ସାରଲାନ ଦେଖ। ଦେଖ, ଏଟା ଆମର ବାପା ନଙ୍ଗଲ ଫାନ୍ଦିଛନ୍, ସେମାନେ ନଙ୍ଗଲ ଧରୁଛେ, ତାର୍ ମୁଇଁ ଆଗାଡ଼େ ଏଟା ବାଡ଼ି ଧରିକରି ମୁଇଁ ଆଗାଡ଼େ ଛେକବା ଲାଗି ଅଛେଁ ହୋ, ଆର୍ ଆଗାଡ଼େ ଯାଉଛେଁ, ଦେଖିପାରୁଥିବ ବି। ଯେନ କପା ବୁନ୍ଦ ଗୋଟେ ପାଟି ପୁଟା ହେଲେ ସେ ଜାଗାନେ ଅଖରା ଅଖରି କରି ମୁଇଁ ଦେଖ ଏଟା ଆଗାଡ଼େ ଛେକସି। ଆଉ ଭିଡିଓ ତ ବହୁତ ଭଲ୍ ଲାଗବା, ଆଜିର୍ ଭିଡିଓ ଲାଷ୍ଟ ପତେ କଣ୍ଟିନ୍ୟୁ ରହେବ, ବହୁତ ଭଲ୍ ଲାଗବା ଦେଖବ। ଆରୁ ଭିଡିଓ ଲାଷ୍ଟ ପତେ କଣ୍ଟିନ୍ୟୁ ଜୁଡ଼ି ରୁହ, ଆଉ ବହୁତ ଭଲ୍ ଲାଗବା। ଆଉ ଦେଖିପାରୁଥିବ ମୁଇଁ ଅଛେଁ ଆଗେ, ଆରୁ ଆମର୍ ବାପା ନଙ୍ଗଲ ଧରିକରି ଯେନ୍ଟା ଖେଦୁଛନ୍, ଆର୍ ହଲ୍ ଆଗାଡ଼େ ଅଛେଁ ମୁଇଁ। ଯେନ ବୁନ୍ଦ ବୁନ୍ଦା ଗୋଟେ ପାଟି ପୁଟା ହେଲେ ସେ ଜାଗାରେ ମୁଇଁ ଥେବାସି। ଦେଖ, ଏଟା ବୁନ୍ଦ ଗୋଟେ ପାଟି ହେଇଯାଇଥିଲା। ଆଉ ଦେଖ, ଆର୍ ଜୁତବାଟା ଆର୍ ଆରମ୍ଭ ହେଇଗଲାନ ବି। ଆଉ କେନ୍ତା କେନ୍ତା କରି ଜୁତା ହେସି ସବୁ ଦେଖାମି। ଦେଖ, ଆର୍ ବୁନ୍ଦ ପାଟି ହେଇଗଲା ଏବେ, ଆର୍ ଅଖରଛନ୍। ଆମର ଦେଖ, ଯେନ୍ଟା କପା ନଙ୍ଗଲ ଯେନ୍ଟା ଫାନ୍ଦିଥିଲୁ, କପା ପୁରା ସବୁ ସରିଗଲା, କ୍ଲିୟର ହେଇଗଲା। ଆର୍ ଆମର କଦରିଆ ଲାଷ୍ଟ ଭିଡିଓ କାଁ କରୁଛି ନଙ୍ଗଲ ଖୁବ୍। ଆଉ ଦେଖିପାରୁଛ ସେ ଉପରେ ଆଡ଼କେ ମୁଇଁ ଦେଖାମି ତମକେ, ଲାଷ୍ଟ ଭିଡିଓ କଣ୍ଟିନ୍ୟୁ ରହ। ମାନେ ବୁରା କରା ବି ଘିଚୁଛନ୍, ସିଆଡ଼େ ଦେଖାମି ତମକେ। ଆଉ ପାଏନ୍ ଭୁରି ଭୁରି ମାରୁଛେ ବୋଲେ ଭିଜି ଭୁଜା ବି ବାଲ୍ ବୁଲା ଭିଜି ଗଲୁନ ବି। ଦେଖ, ଯେନ୍ ଜାଗାରେ ଆମେ ନଙ୍ଗଲ ଧରିଛୁ, ନଙ୍ଗଲ ଧରବାଟା ପୁରା ସବୁ କମ୍ପ୍ଲିଟ୍ ହେଇଗଲାନ। ଆଉ ଏ ଜାଗା ଦେଖିପାରୁଥିବ, ଯେନ୍ଟା ମାଏଟ୍ ମୁଟା ସଗଡ଼ି କରି ବି ସବୁ ରେଡି ହେଇଯାଇଛେ। ଆର୍ ମୁଇଁ ନଙ୍ଗଲ ଆଗାଡ଼େ ଥିଲି ବୋଲେ ତମକେ ମୁଇଁ ଦେଖାବାଟା ନି ଦେଖେଇ ପାରଲି, ଆଉ ସବୁ କାମ ସରିଯାଇଛେ ବି। ଆଉ ଚାଲ, ମୁଇଁ ତମକେ ବ୍ୟାକ୍ କ୍ୟାମେରା ଦେଖେଇ ଉଲ୍ଟି କରିବି। ଦେଖ, କେତେ ସୁନ୍ଦର ଲାଗୁଛେ, ପୁରା ସବୁ ସରିଯାଇଛେ ମାଏଟ୍ ଦେଲା ପରେ। ଆଉ ସେଆଡ଼େ ଦେଖିପାରୁଥିବ, ଲାଷ୍ଟ ଆଡ଼କେ ଅଛନ୍, ଘିଚା ଚାଲିଛେ ତାର ଖନେ ବି ଯେ। ସବୁ ତ ପୁରା ଲାଷ୍ଟ ସରିଗଲା। ଆଉ ଭିଡିଓ ଯଦି ଭଲ ଲାଗେ, ଲାଇକ୍ ଆଉ ସେୟାର କରିଦେବ। ଚାଲ, ମୁଇଁ ବି କେତେ ଟାଇମ୍ ତ 10-11 ବାଜିଗଲାନ ବି, ଆଉ ଖାନା ପିନା ବି କରବା ଲାଗି ଭୋକ୍ କଲା, ନାସ୍ତା ପାଣି ବି ନାଇଁ କରବା ତାଲି। ଦେଖିପାରୁଥ ସେ ଜାଗା, ଯେନ୍ ଜାଗାନେ ବୋର୍ ଅଛେ, ସେ ବୋର୍ ଜାଗାନୁ ଚପଲ ଛାଡ଼ି। ଚାଲ ଯିମା ଘରକେ, ନେକ୍ସଟ ଭିଡିଓରେ ମିଲମା, ବାଏ ବାଏ।